କାମ୍ କବାର୍ କରି କରି ଗୋଡ଼ ହାତ ଦରଦ୍ କଲାନ, ମଦ ଛାକେ ଦିଅ ତ ହୋ, ପିଇମୁ, କେନ୍ତା ଲାଗ୍ବା ଯେ ଘେ। थोड़ा गरम है, देख के पीना रे बाबा। କାଁ କେନ୍ତାର ମଦ ରାନ୍ଧୁଛ, ନିଶା ନି ଲାଗବାର୍ ଯେ? अच्छा वाला तो मद दिया था हो भाई। ହଏ ବୋ ବୁଠି, ପ୍ରାଇଭେଟ ହଉ କି ଗଭର୍ନମେଣ୍ଟ ହଉ, ସବୁ କଟକିଆ। ହେଲେ ମଦ ଭାଟିଥି କେନ୍ତା ବିହାରୀ ରହିଲେ ବୋ, ସମ୍ବଲପୁରିଆ ନି କି କଟକିଆ ନି? ବିହାରୀ ମାନେ ପେନ୍ କେ ବି ମଦ ବନାସନ୍ କି ନି, ହେଥିଲାଗି ମଦ ଭାଟି ମାଲିକ ମାନେ ରଖସନ୍। ମିସ୍ତ୍ରୀ ଆଜ୍ଞା ଜୁହାର, କାଲକେ ମିଟିଂ ଟେ ରଖିଛୁଁ, ଆମର୍ ଘରକେ ଯିବ ତ ହୋ। କାଣା ବନଉଛ ଯେ ମହା ମୁସ୍କିଲ, ମୋର୍ କଥାକେ ଶୁନୁଛ କି ନି ଯେ? ଦେଖ, ଆସବ ହେଁ? ହଏ ଯେ, ଶୁନ ତ କଥାଟି। ଫେର୍ କାଁ କଥାଟି ହୋ? ତମେ ମାନେ ନି ଆଇବ ଗାଁର ଲୋକ୍ ମାନେ ବୋଲେ ଆର୍ କେନ୍ ଆଇବା ହୋ କହେସ ଯେ ମିଟିଂ କେ? ହଉ, ହଉ, ଯିମା। ଓ ଆଜ୍ଞା, ଆମେ ଏତ୍କି ପାଠ୍ ପଢିକରି ଚାକିରି ତ ନି ମିଲଲା, ହେଲେ ମଦ୍ ଭାଟିଥି ମ୍ୟାନେଜର ପୋଷ୍ଟ ଗୁଟେ ହେଲେ ଦେବାର୍ କଥା। ଏତେ ଓଡ଼ିଶାର ମଦ୍ ଭାଟିଥି ବିହାରୀ ମାନକୁ ରଖଲ ଆର୍ ଦୁଇ ନମ୍ବରୀ ମଦ୍ ରାନ୍ଧିକରି ଆମକୁ ମନକୁ ମାରଲ। ଲାଗି କିଏ କାନ୍ଦୁଛେ ତ କିଏ ମାଡ଼ ଖାଉଛେ, ଏଇ ଭିଡିଓ ଗୁଟେ ଦେଖ ତ। ଭାଇଙ୍କର ପିଇବା ଯୋଗୁରୁ ହିଁ ଏମିତି ପ୍ରୋବ୍ଲେମ ହେଲା। ପିଇଲେ, ପିଇଲା ପରେ ହାର୍ଟ ଚୋକ୍ କରିଗଲା। ପିଇବା ବନ୍ଦ ତ ଗଭର୍ଣ୍ଣମେଣ୍ଟ କରିବେନି, ମୁଁ ଜାଣିଛି, କାରଣ ୟା ଦ୍ୱାରା ବହୁତ ତାଙ୍କର ଟ୍ୟାକ୍ସ ମିଳୁଛି। ଏଇଟା କରିବେନି ମୁଁ ଜାଣିଛି, କିନ୍ତୁ ଆମେ ମାନେ ଯଦି ସୁଧୁରି ଯିବା ନା, ବହୁତ ସଂସାର ସୁଧୁରି ଯିବ। ମୁଇଁ ବି ପିଉଥିଲି ମଦ, ଇ ଭିଡିଓ କେ ଦେଖଲା କରି ଆଖିର୍ ପାଏନ୍ ବାହାରି ଗଲା ଗଦ ଗଦ।